ତୋର୍ ଇ ଅଦା ମତେ କରଲା ପୁରା ଫିଦା। ହାୟ ତୋର୍ ବିନ୍ଦିଆ, ହୋସ୍ ଉଡ଼େଇ ନେଲା ମୋର୍ ନିନ୍ଦିଆ। ତୁଇ କେନ୍ ରାଇଜର ଗୁରିଆ, ହାୟ ରେ ଗୁରିଆ। ମତେ ଛାଡ଼ି ନାଇଁ ଯିବୁ ସୁନା ଦୁରିଆ, ଓଏ ଓଏ ଦୁରିଆ। ମୋର୍ ମା କହିଛେ ମତେ, ବହ କର୍ମୁ ବୋଲି ତତେ। ଏ ସୁନା ନାଇଁ ଯିବୁ ଦୁରିଆ, ମୁଇଁ ତୋର୍ ଲାଗି ପୁରା ବାଇଆ। ଗୁଲାପୀ ନେନା ତୋର୍ ନେନା, ତୁଇ ଆଉ ମୋର୍ ମନର୍ ମଇନା, ଏ ସୁନା ମଇନା। ଗୁଲାପୀ ନେନା ତୋର୍ ନେନା, ଏ ସୁନା ନେନା। ତୁଇ ଆଉ ମୋର୍ ଗୁଲାପୀ ନେନା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସବକେ ଜୁହାର। ଆଶା କରୁଛେଁ ଭଲ୍ ଥିବ। ଗାୟତ୍ରୀ ପୂଜା ଥି ବଡ଼ ବୋହୂ ଆସିଥିଲେ, ତାଙ୍କୁ ନେଇ ଛାଡ଼ିଥିଲି ମାମୁଁ ଘରକେ। ଇଟା ମାମୁଁ ଘରନେ ଆଲୁ କୁଷୁଛେଁ, ଦେଖି ପାରୁଥିବ। ମୋର୍ ଚ୍ୟାନେଲ୍ ଟି ଏନ୍ତା ନୂଆ ନୂଆ ଇଣ୍ଟରେଷ୍ଟିଂ ମଜେଦାର ଭିଡିଓ ଦେଖବାର୍ କାଜେ ପାଇବ। ଭିଡିଓ ଭଲ୍ ଲାଗଲେ ଲାଇକ୍ କର, ସବସ୍କ୍ରାଇବ୍ କର, କମେଣ୍ଟ କର। ଆଜିର୍ ଲାଗି ଏତ୍କି, ଆଉ ଗୁଟେ ନୂଆ ଭିଡିଓରେ ଦେଖା ହେମା।